ଯଦି ହେଇଥିବା ବୋଲବେ, ତମକେ କାଣା ବନେ ଲାଗବା କାଁ ବୋଲୁଛେଁ? ମୁଇଁ କାଁ କଥା କହିଲି ଯେ ତୁମେ ହେନ୍ତା ରିସ୍ମି ହେଇଯାଉଛ ମତେ? ଆର୍ ଯା ଯା ରେ ଦୂତୀ କହୁଆନି ରେ, ମୁହେଁ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଏ ମୋର କପଟି ଦୂତୀ ଲୋ, ତୁଇ ଜାଣିବୁ କାହିଁ? ବା, ତୁମେ ଜାନିଛ ବୋଲି ମତେ ହେନ୍ତା କହେବ? ଏ ତ, ମୋର କଥାକେ ବୁଝିଲେ ନାଇଁ ହୁଏ, ମୋର କଥାକେ ବୁଝିଲେ ହେବା। ଏ, ଯେତେ ଯାହା ହେଲେ ହେ ମକର, ଯେତେ ଯାହା ହେଲେ ବି ତମେ ଯେନ୍ତା ଗୁଟେ ବିବାହିତା ନାରୀ, ହେ, ହେ। ଠିକ୍ ମୁଇଁ ବି ହେନ୍ତା ଗୁଟେ ବିବାହିତା ନାରୀ। ହେ, ହେ। ଆର୍ ଯା ଯା ରେ ଦୂତୀ କହୁଆନି ରେ, ମୁହେଁ ତୋର ସରମ ନାଇଁ। ପର ପିରତି କେଡ଼େ ଅନୀତି ମୋର କପଟି, ଏ ମୋର ଲମ୍ପଟି, ଏ ମୋର ଦୁଚାରୀ ଦୂତୀ ଲୋ, ତୁଇ ଜାଣିବୁ କାହିଁ? ଏ ମକର, ଆର୍ ପତି ହିଁ ଭକ୍ତି, ପତି ଶକ୍ତି ର, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମା, ପତି ଧର୍ମ ଦେବତା। କାଣା, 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 କାଣା? ଦେବତା? ପତି ଦେବତା? ଏ ମକର, କେତେ କେତେ ପୁଣ୍ୟ କାମ ଅର୍ଜନ କରିଥିଲେ ଯାଇକରି ଏ ନାରୀ ଜନ୍ମ ମିଲସି। ହେଲେ ତମେ ମତେ ଯାହା ଲାଗୁଛେ ନାରୀ ଜନ୍ମ ଲାଗି ଯୋଗ୍ୟତା ହିଁ ନାଇଁନ। ଏ, ତମେ ଗୁଟେ ବିବାହିତା ନାରୀ ହେଇକରି କେନ୍ତା ଏନ୍ତା ଅସତୀ କଥା କହୁଛ ବୋଲୁଛେ? ହାତ ଗୋଡ଼ ଭାଙ୍ଗିଦେଲା ମା। ଆର୍ ପତି ହିଁ ଭକ୍ତି, ପତି ଶକ୍ତି ର, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମା, ପତି ଧର୍ମ ଦେବତା। ଆରେ ହେଲେ ଯଦି କାରେ ନାରୀ ଜନ୍ମ ବୃଥ ହୋଇ। ଆର୍ ପର ପିରତି କେଡ଼େ ଅନୀତି ମୋର କପଟି, ଏ ମୋର ଲମ୍ପଟି, ଏ ମୋର ଦୁଚାରୀ ଦୂତୀ ଲୋ, ତୁଇ ଜାଣିବୁ କାହିଁ? ଛି ମିତ୍ର, ଆଜ୍ଞା ଯେହେତୁ ଉତ୍ସବ ପରେ ଆସିକରି କିଛି ମୁଦ୍ରା ଦେବାର ସଙ୍ଗେ ସଙ୍ଗେ ଗୋଟେ ଗୀତଟେ ଫରମାଇଶ କରିଛନ୍। ନିଶ୍ଚୟ ତାକର ଟିକେ ଖାଲି ଗାଇଦେମା ନାଇଁ କାଁ? ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ। ଛି, ଛି, ଛି। ଆର୍ ଥରେ ଦେଖିଦେଲେ ମତେ ଗୋ ଭୁଲି ନାଇଁ ପାରୁ। ବା, ତୁମର ଚେହେରା ଏଥି କାଣା ଅଛେ ତମକେ ଭୁଲି ନାଇଁ ପାରବା? ଆର୍ ଦେଉଛେ ଇଶାରା କହି ମୋର୍ ବାଉରା, ଆର୍ ଝୁରି ହେଉଥିବ ଦେଖି ମୋର୍ ଚେହେରା। ଆର୍ ଦେଉଛନ୍ ଇଶାରା କହି ମୋର୍ ବାଉରା, ଆର୍ ଝୁରି ହେଉଥିବ ଦେଖି ଦୂତୀର୍ ଚେହେରା। ଏ ତୁ ମୋର୍ ଦିଲ୍ ଭିତରେ ରହିଯିବେ ଜାନୁଥିବୁ। ମାମା, ଆମେ ତ ବିବାହିତା ନାରୀ। ହେ, ଆମର୍ ଘରର୍ ଲୋକ୍ ଦେଖୁଥିଲେ ମତେ କାଁ ବଲବେ ବୋଲୁଛେଁ। ଇ ଦୂତୀର୍ ଚେହେରାରେ ଅଛେ ଯେନ୍ ଯାଦୁ, ଥରେ ଦେଖିଦେଲେ ସତେ ଗୋ ଭୁଲି ନାଇଁ ପାରୁ। ଇ ଦୂତୀର୍ ଚେହେରାରେ ଅଛେ ଯେନ୍ ଯାଦୁ, ଥରେ ଦେଖିଦେଲେ ସତେ ଗୋ ଭୁଲି ନାଇଁ ପାରୁ। ଚେହେରା ହେଲାନ। ଇହାଦେ ହେଲେ ଜନକ ଭାଇ, ଏନ୍ତା କଥା ଭଲ୍ ନୁହେଁସି। ଏନ୍ତା କଥା ଭଲ୍ ନାଇଁ? ମାମୁ, ଏନ୍ତା କଥା ଭଲ୍ ନାଇଁ? ନାଇଁ କହ ତ ପିଲା। ନା, ନା, ହେ ପିଲା ସତେ ମତେ ଭଲ୍ ପାଏସନ୍। ହେ ପିଲା କେତନି କେତେ ଭଲ୍ ପାଉଛନ୍? ତମକେ ବି ଯେନ୍ତା ଭଲ୍ ପାଏସନ୍, ମତେ ବି ହେନ୍ତା ଭଲ୍ ପାଉଥିବେ। ମାଇଁ ବୋଲିକରି ନାଇଁ କେଁ ଗୋ ମାମୁ? ନାଇଁ ଗୋ ମାମୁ, ଇ ରାଧାର ଜବାନା ଲାଗି ନା ପିଲା ପାଗଲ ହଉଛନ୍। କାଣା, କାଣା, କାଣା ଜବାନା? ଇ ତୁମର ଚେହେରା, ଇ ତୁମର ଦେଖୁଛ ଗୋ ପିଲା, ଇମାନେ ବାଉରି ହେଲେ ରକା ବୋଲୁଛେ। କିଏ ତମକେ ଗଢ଼ିଥିଲା ଗା? ଆର୍ ଦୁତି ସଜନୀ ମୋର ଗେହ୍ଲେଇ ରାନୀ। ଇ କଲଜା କା କରି ଛିଡ଼ି ନାଇଁ ଯାଉଛେ ବୋଲୁଛେ। ଆର୍ ଦୁତି ସଜନୀ ମୋର ଗେହ୍ଲେଇ ରାନୀ, ଆଜି ଖାଇଦେମି ମୁଇଁ ମହରା, ସତେ ଖାଇଦେମି ଲୋ ମହରା। ମାମୁ ଗୋ, ସେ କଲା କାହ୍ନୁ ଯଦି ଭଲ୍ ପାଇଥିଲେ ମତେ ଦେଖି ମୋର୍ ଗୋରା ଚେହେରା। ସେ କଲା କାହ୍ନୁ ଯଦି ଭଲ୍ ପାଇଥିଲେ ଦେଖି ମୋର୍ ଗୋରା ଚେହେରା। ମାମୁ ଗୋ, କାଁ କରି କଲଜାଟା ଛିଡ଼ି ନାଇଁ ଯାଉଛେ। ଆର୍ ଛୁଆ ଦିନୁ ତାହାକେ ଭଲ୍ ପାଇଥିଲି, ଦେଇଥିଲି ମୋର୍ ମନ୍। ଆର୍ ସପନର୍ ସହରେ ନିଆଁ ଲାଗିଗଲା, ଜଲିଗଲା ଇ ମୋର୍ ଜୀବନ। ଆର୍ ଛୁଆ ଦିନୁ ମୁଇଁ ଭଲ୍ ପାଇଥିଲି, ଭାଙ୍ଗିଦେଲେ ଆଜି ମନ୍। ଆର୍ ସପନର୍ ସହରେ ନିଆଁ ଲାଗିଗଲା, ମୋର୍ ଜଲିଗଲା ଇ ମୋର୍ ଜୀବନ। ଆଜି ମହରା ଖାଇଦେମି, ଆଜି ମହରା ଖାଇଦେମି। ଆର୍ ମୋର୍ ଯବାନୀକେ ଦେଖି ଯଦି ଭଲ୍ ପାଇଥିଲେ ମୋର୍ ଜୀବନକେ ହାରିଦେମି। ଇ ମୋର୍ ଯବାନୀକେ ଦେଖି ଯଦି ଭଲ୍ ପାଇଥିଲେ କାହ୍ନୁ, ଇ ମୋର୍ ଜୀବନକେ ହାରିଦେମି। ଚେମୁକ୍ର। ବାବା। ହେଲାନ, ହେଲାନ। ଆରେ ଏନ୍ତା କଥା ନାଇଁ କୁହ ଭାଇ, ସମୟ ବିଗିଡ଼ି ଗଲାନ। ଟିକେ ଟିକେ କରି ଗାଇଦେମା ନାଇଁ କାଁ? ଚାଖି ଚାହାନି ରେ ମୋର୍ ଚାଖି ଚାହାନି, ଚକା ମୁହେଁ ମୁଇଁ ସାଜିଛେଁ ଝୁଲେର ବେନି ଗୋ ମାମୁଁ ମୁଇଁ ସେ ଜୁନି। ଆର୍ କିଏ କରୁଛେ ହେଲୋ ହାଏ କରି ଠରା ନରା, ମୋର୍ ପଛେ ପଡ଼ି ଅଛନ୍ କେତେ ଯେ ଧଙ୍ଗରା। ଇ ରସିଆ ପିଲାର୍ କଲଜା ହେସି ହାନି ରେ ସଜନୀ। ଆର୍ ଚକା ମୁହେଁ ମୁଇଁ ସାଜିଛେଁ ଝୁଲେର ବେନି ଗୋ ମାମୁଁ ମୁଇଁ ସେ ଚୁନି। ତୁମେ ସେ ଚୁନି? ଉଇ। ମା, ହେତିଲାଗି ଗୁଲଗାଲ ହେଇଛେ କାଁ ମୁହଁଟା ବସ୍। ମାମୁଁ ଗୋ, ଇମାନେ ମତେ ଟିକେ ଅହଙ୍କାର ହେଉଛନ୍ କାଁ ବୋଲୁଛେଁ। କିଏ ସହେବା ପିଲା? ଆର୍ ଚାଖି ଚାହାନି ରେ ମୋର୍ ଚାଖି ଚାହାନି। ହାୟ, ହାୟ। ଆର୍ ଚାଖି ଚାହାନି ରେ ମୋର୍ ଚାଖି ଚାହାନି। ଭୁଲି ନାଇଁ ପାର ମତେ ମୁଇଁ ସେ ଚୁନି ଗୋ ମାମୁଁ ମୁଇଁ ସେ ଚୁନି। ଭୁଲି ନାଇଁ ପାର ମତେ ମୁଇଁ ସେ ଚୁନି ଗୋ ମାମୁଁ, ମୁଇଁ ସେ ଚୁନି। କେ କରୁଛେ ହେଲୋ ହାଏ କରି ଠୋରା ନରା, ମୋର୍ ପଛେ ପଡ଼ି ଅଛନ୍ କେତେ ଯେ ଧୁଙ୍ଗରା। କେ କରୁଛେ ହେଲୋ ହାଏ କରି ଠୋରା ନରା, ମୋର୍ ପଛେ ପଡ଼ି ଅଛନ୍ କେତେ ଯେ ଧୁଙ୍ଗରା। ଏ ରସିଆ ପିଲାର କଲ୍ଜା ହେସି ହାନି ରେ ସଜନୀ। ଭୁଲି ନାଇଁ ପାର ମତେ ମୁଇଁ ସେ ଚୁନି ଗୋ ମାମୁଁ, ମୁଇଁ ସେ ଚୁନି। ଚାଖି ଚାହାନି ରେ ମୋର୍ ଚାଖି ଚାହାନି। ଚକା ମୁହେଁ ମୁଇଁ ସାଜିଛେଁ ଝୁଲେର ବେନି ଗୋ ମାମୁଁ, ଝୁଲେର ବେନି। ଏ ମକର, ଏନ୍ତା ଜନମ ହେ, ଏନ୍ତା କଥା ଭଲ୍ ନୁହେଁ। ମାମୁଁ, ତାକର ସେମାନେ କାହିଁ ଗଲେ ଗୋ? ମୁଇଁ ହେତାକୁ ଟିକେ ନୁରୁଥିଲି ଗୋ। ହେନ୍ତା କେଁ? ଛେ ମାମୁଁ। ହଁ। ହେନ୍ତା ହେଲେ ଆର୍ ଟିକେ ବାଗିରେ ଗାଇଦେମା ନାଇଁ କେଁ? ଠିକ୍ ଅଛେ। କାଁ କରି ଆଏଗା କର ମନ ହେଲେ ଉନା ହେବା। ହଁ, ହଁ। ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁଁ। ନେଇ ଛାଡ଼ ଗୋ ପୈର ବନ୍ଧକେ ଯିମୁ। କାଁ କହୁଛ? ହଇ। ମାମୁଁ ନାଇଁ ଛାଡ଼ବେ। ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, ହେଲାନ ସକାଲ, ନାଇନ ଆରୁ ବେଲ, କେନ୍ତା କରି ସାରି ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁଁ, ନେଇ ଛାଡ଼ ଗୋ ଇନୁ ସୋନପୁରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁଁ, ନେଇ ଛାଡ଼ ଗୋ ବଙ୍ଗୋମୁଣ୍ଡାକେ ଯିମୁ। ଏ ମକର, ବାବା। ହେନ୍ତା ହେଲେ ଜନମ ହେ, ସେ ପିଲାକେ କହିଦେବ ଯେ ବାବୁ ନିଜେ ଆସବେ। ମାମୁଁ, ତାହେଲେ ଯିମା ପିଲା। ଟ୍ରେନ୍ ଗାଡ଼ି ଆସିକି ଫେଲ୍ ହେଇଗଲିନ ଦେଖୁଛ ଯେ। ସକାଲ ପାହିଗଲାନ। ଯେ ହେମାନେ ଟିକେ ନେଇ ଛାଡ଼ବେ କାଁ କହ ତ। ଇମାନେ ଗୋ? ଇମାନେ ଗାଡ଼ି ଚଲେଇ ନାଇଁ ଜାନେ। ନାଇଁ ଜାନି? ଆକ୍ସିଡେଣ୍ଟ କରିଦେବେ। ଯେ ମକରଲା। ବୋଲିଲୁ। ତାହେଲେ ମୁଇଁ ଯାଉଛେଁ ନ ଭାଇ। ଆର୍ ନାଇଁ ହୁଏ ନ। ଯେତେ ବୁଝାଲି ତ ନାଇଁ ବୁଝିଲ, ଇ କାନେ ବିଲକୁଲ, ତେତେ ନାଇଁ ଦେଇ କାଁ ବୋଲୁଛେଁ। ସେ ପିଲା ତୁମ ଲାଗି କେଡ଼େ ଗୁଲଗୁଲା ହେଇଯାଉଛନ୍। ନେଇ ଯାଅ। ମୁଲେ ମୁଲେ ନେଇ ଯାଅ। ମକରଲା, ଆଗ ଦୁତି କାଁ ବଇଲେ ଯାଉଛି ମୁଇଁ। ମୋ ବୋଲା ସଜନୀ ମାନିଲ ନାଇଁ, ମାନିଲ ନାଇଁ, ମାନିଲ ନାଇଁ। ଆଗ ଦୁତି ପଚାରନ୍ତି ସହି ଗୋ, କି ବୋଇଲେ ରାଏ ଦୂତୀକେ ଗୋ। ଧନ ମୋର କଥା ହେଉଛି ତ ଲୋ। ଆଗୋ ଦୂତୀ, କାଁ ହେଲା ଗୋ? ମୋର ରାଧା ମେ ଜ୍ଞାନ ଦେଲ କାଁ ଗୋ ମୋର ସୁନା? ଦେଖୁଛ କାଇଁ ଗୋ ପିଲା? ଆଗୋ ଦୂତୀ, ତୁମକୁ ତ ପଠେଇଥିଲି ମୋର ମାଇଁ ଠାନକେ। ହେଲେ କେନ୍ତା କି ଚାହେ ପାଏନ୍ ଦେଲେ, କେନ୍ତା କି ନାସ୍ତା ଦେଲେ, ଖଟ୍ ପିଢା ପକେଇ ଦେଲେ କି ନି ବୋଲି ପଚରାଲେ, ମୋର ମାଇଁକେ ଆନଦେଲ, ଆନଦେଇଛି। ଆଗୋ ଦୂତୀ, ବାହାକୁ କାଁ ହେଲା ଯେ ବୁଲେ ହେସ ଗୋ ମୋର ସୁନା? ଇ ତୁମର ଲାଗି ବୋଲି ମୁଇଁ ସବୁଦିନ କେନ୍ତା ମୋର ମାଇଁ ଘର କେନ୍ତା ମେନ୍ତା କଲେ, ଖାବା ପିବାକେ କେନ୍ତା ଦେଲେ? ହେନ୍ତା ପଚରାଇଥିଲେ ମୁଇଁ କେତେବେଲୁ ନାଇଁ କହିଦେଇଥିଲି। ହେଲା ଗୋ ମୋର ସୁନା। ବା ବନେ ଖାଇବା ଲାଗି ଦେଇଛେ, ପିଲା ଦେଖୁଛ କେନେ ଫର୍ଚା ଲେପି ଯାଇଛେ। ହେଇଥିବା, ହେଇଥିବା। ରଜା ଘରର ଝି, କାଁ ଅସୁବିଧା ଅଛି? କାଁ ଅସୁବିଧା ପିଲା, ହେତିରେ ଏନ୍ତା ନାଦି ଦେଇଛେ କାଁ ବୋଲୁଛେ। ହଁ, କେନ୍ତା? ବାବୁ, ହଁ। ତୁମର ମାଇଁ ଆଇବାର କେତେ ମନ ଥିଲା। ହଁ, କାଁ ହେଲା ସେ? ସେ ତୁମର ନାଇଁ ସାନ ମାଇଝିଟେ ଅଛେ କାଇଁ ଗୋ? ମାଝି ନେ ସେ ତୁମର ମାସୀ ହେଇଥିବା। ଓ, ହେନ୍ତା କାଏଁ? ହଏ। ମୁଇଁ ତୁମର ମାଇଝି କାଇଁ ବୋଲୁଥିଲି ଗୋ? ନେସେ, ନେସେ। ତୁମର ମାଇସି? ହଏ। ହେ ବହୁ ଟୁରି ଲାଗି ବୋଲିକି ନାଇଁ ଆସି ପାରଲା। ହେନ୍ତା କାଏଁ? ନର୍ଦି ଆଇଲା, କନକ କାନିକେ ଗବ ଧରିଦେଲା। ବେଲେ ନାଇଁ ଆସିଲେ? ସତେ ନାଇଁ ଆସିଲେ? ବାବୁ ଗୋ, ମୁଇଁ ନାଇଁ ଯାଏ ମକର, ଆର୍ ସେ ବାବୁକେ କହିଦେବ ଆସବେ ବୋଇଲେ। ହେନ୍ତା କେଁ? ହେ ଗୋ। ଏ ବାବୁ, ମୁଇଁ କେତେ ଆଶା କରିଥିଲି ରେ ଦିଲି। ହେ ମୋର୍ ଧନକେ ମୁଇଁ କେତେ ନି କାଁ ଭଲ ପାଏସି। ଜୀବନ ଦେଖି ତାକର୍ ଲାଗି ବାବୁରେ ଛନେ ଛନେ କେ ଯେନ୍ ଜାଗାକେ ବୋଇଲେ ଘଡ଼େ ଛନେ ଭିତରେ ମୁଇଁ ପହଞ୍ଚି ଯାଏସି। ଏ ଗୋ, ସେମାନେ ତମକୁ ନାଇଁ ଭଲ ପାଏବା ଯେ, ତୁମେ ସିନେ ଭଲ ପାଉଛ, ତମକୁ ତ ବାଉନୁଛେ ସେ ପିଲା। ଏ ପିଲା ଏନ୍ତାଟା ବୋଲୁଛେ। ଆରେ ଆହାରେ ମୋର ଭାବର ମନି। ଆହାରେ ମୋର ଭାବର ମନି। ଏ ଧନକେ କିଏ ନେଲା ସତରେ ଯତନେ ତୁଲି। ଆହାରେ ମୋର, ଆହାରେ ମୋର ଭାବର ମନି, ଭାବର ମନି। ପିଲାରେ ଦିଲି, ହେ ମୋର୍ ଧନକେ କିଏ ତୁଲି ନେଲା ବୋଲୁଛେ? ଇ ଠେଙ୍ଗା ଧରୁନ ଚୁରେଇ ନେଇଛେ, ତୁଲି ନେଇ ଯାଇଛେ। ଆଗୋ ଦିଦି, ଆହାରେ ମୋର ଭାବର ମନି। ହେ, ଆହା ଗୋ ଭାବର ମନି। ଏ ଧନ କିଏ ନେଲା ତୋତେ ଯତନେ ତୁଲି। ଧନକେ କିଏ ନେଉଛେ ମତେ ପଠାନ ଚୁରି। ଆହାରେ ମୋ, ଆହାରେ ମୋ ଭାବର ମନି। ବାବରେ, ଏ ଧନ ଲାଗି ମୁଇଁ ଦେଖେ ସପନ। ଏ ଖାନା ପିନା ମୁଇଁ ଛାଡ଼ିଲିନ ଗୋ, ଏ ଖାନା ପିନା ଛାଡ଼ିଦେଲିନ। ଇ ପିଲା ଯଦି ଖାନା ପିନା ଛାଡ଼ିଦେଲେ ବେଲେ କେନ୍ତା କରି ମନୁଷ ହେଇକରି ବଞ୍ଚବେ ଗୋ ଇମାନେ? ପିଲା ରେ, ଦିଲି, ହେ ମୋର୍ ସୁନ୍ଦରୀ ଲାଗି ମୁଇଁ କେତେ ସପନ ଦେଖିଛେଁ ଜାନିଛ? କେତେ ସପନ ଦେଖିଦେଲ? ବାବରେ ଦିଲି, ଆଗୋ ଧନକେ ମୁଇଁ ଦେଖେ ସପନ। ଏ ତାହାର ବିନା ନାଇଁ ବୁଝା ମନ, ଧନର ବିନା, ହେ ସୁନ୍ଦରୀର ବିନା ନାଇଁ ବୁଝେ ମନ। ତାହାର ବିନା ଦୂତୀ ନାଇଁ ପାରେ ରହି। ତାହାର ବିନା ଧନ ମୁଇଁ ମୋହରା ଖାଏବି ଗୋ, ମୋହରା ଖାଏବି। ଏ ଧନକେ ରାତି ସାରା ମୁଇଁ କାଏଁ ମରୁଛେଁ। ଖାଲି। ଧନକେ ରାତି ସାରା ମୁଇଁ ତ କରୁଛେ ଭାଲି। ଧନକେ ଆହାରେ ମୋର ଭାବର ମଲି, ଭାବର ମଲି। ବସି କରି ମୁଇଁ କରୁଛେ ଗାଜା। ଏ ଛିଡ଼ି ଗଲୁ ମୋର୍ ଛାତିର୍ କଲଜା। ଏ ବା, ନାଇଁ କାନ୍ଦ, ନାଇଁ କାନ୍ଦ ପିଲା, ନାଇଁ କାନ୍ଦ। ମାଗୋ, ଇ କଲଜା ବି ଛିଡ଼ି ଗଲା ନା। ମୁଇଁ ନାଇଁ ବତି ପାରେ ଗୋ ଦିଦି। ଏନ୍ତା ଏନ୍ତା କେନ୍ତା ହେଇଯାଉଛେ ପିଲା? ହେ ମୋର୍ ସୁନ୍ଦରୀ ଲାଗି, ମୋର୍ ଟିକେ ଟିକେ କଥା ଯଦି କରିଦେମି ବୋଇଲେ ତାକର୍ ହାତ୍ କାଟି ଦେସନ୍। ହେ। କେତେ ଦାଗ ପଡ଼ିଛେ ଯେ ଦେଖବ। ବା, ହାତ୍ ବି କାଟି ଦେସନ୍। ହେ ଗୋ ଦିଦି। ହେଥିଲାଗି ତୁମର କଲଜା ଛିଡ଼ି ଯାଉଛେ। ଆଗୋ ଦିଦି, ଆଗୋ ବସି କରି ମୁଇଁ କରୁଛେ ଗାଜା। ଏ ଛିଡ଼ି ଗଲୁ ମୋର୍ ଛାତିର୍ କଲଜା ରେ, ହିଟି ଗଲୁ ମୋର୍, ହିଟି ଗଲୁ ମୋର୍ ଛାତିର୍ କଲଜା। ହେନ୍ତା ନାଇଁ ହୋ ପିଲା, ଦମ୍ ଧର୍, ଦମ୍ ଧର୍। ଏ ଭଲ୍ ପାଇ ତୁଇ ଗଲୁ ଭୁଲି। ଏ କାହାର ଭୁଲେ ତୁଇ ଗଲୁ ପଡ଼ି ଗୋ, କାହାର ଭୁଲେ ତୁଇ ଗଲୁ ପଡ଼ି। ବିପିନ କହଇ ସୁଦାମର ଭାଇ। ବିପିନ କହଇ ସୁଦାମର ଭାଇ। ଏଇଟା ଅଝବ ବିପିନରେ ଲେଖିଛେ ଭାଲି। ଏଇଟା ଅଝବ ବିପିନକେ ଲେଖିଛନ୍ ଭାଲି। ଆହାରେ ମୋର୍, ଆହାରେ ମୋର୍ ଭାବର ମଲି, ଭାବର ମଲି। ଇଲାଦେ, ଇ ଯୁବା ଗାନ ଯେନେ ମୁଡ୍ ପିଟି ଦେଲେ ବି କିହେ ବି ବାବରେ ଆହା କରବାର୍ ଲାଗି ନାଇଁ ନ। ଦୁତି ଗୋ। ଓ। ତାହେଲେ ମୋର୍ କାମ ମତେ କରବାକେ ପଡବା। ହଏ ଗୋ ପିଲା, ତୁମର କାମ ତୁମେ କରବ ବାବୁ। ଆର୍ ମୁଇଁ ଯାଉଛେଁ ନ ପିଲା। ନିଜେ ଆସବେ ବୋଲି କହିଛନ୍। ନିଜେ ବାବୁ ଆସବେ, ତାକର ମାମୁ ଆନିଛନ୍ ଦହି ମହି। ହେଲେ ଆଇଲେ ପିଲାକେ ଦେମି ଯେ ସେ ମୁଠିଆ ଠେକି ଫଟେଇ କି ଚାଟବେ ଚେର ଚେର ବୋଲିଛେ। ହେନ୍ତା କେଁ? ହଏ। ତାହେଲେ ଠିକ୍ ଅଛେ ସୁନା, ତମର ସାଙ୍ଗେ ଆମର ଭାବଟା ଏନ୍ତା ସବୁବେଲେ ଥାଉ। ହଏ। ଆର୍ ଯେତେବେଲେ ଖାଇ ଡାକି ଦଉଥିଲେ ଆଉଥିବ ନା ମୁଦିଲି। ଉଲଗିଟେ ହଉଛେଁ ଗୋ ପିଲା। ଭଲେ। ଟାଏ ଟାଏ। ଏ ମାମୁ, ବାଏ ବାଏ। ସୋର କରୁଥିବ, ବାଇ କରବ। ହଁ, ବାଇ ବୋଲିବେ, ବାଇ କରବେ କାଁ ବୋଲଛେ। ବାବୁରେ, ତାହେଲେ କାଁ କର୍ମା ରେ ବାବୁ, ସକାଳ ହେଇଗଲା। ନିଜର କାମ ନିଜେ କରବାକେ ପଡବା, ନିଜେ ହିଁ ମାଇ ଘରକେ ଯିବାକେ ପଡବା। କାଇଁ ଗଲୁ ରେ ସୀତ? ଆଗୋ ଦୂତିକା ମୁଖରୁ ଶୁଣି ପ୍ରଭୁ ବେଣୁପାଣି, ବେଣୁପାଣି। ଏ ରାଧିକା ମନ୍ଦିରକୁ ଚଳିଲେ ତତକ୍ଷଣି, ତତକ୍ଷଣି। ଆଗୋ ଦୂତିକା ମୁଖରୁ ଶୁଣି ପ୍ରଭୁ ବେଣୁପାଣି, ବେଣୁପାଣି। ଆଗୋ ରାଧିକା ମନ୍ଦିରକୁ ଚଳିଲେ ତତକ୍ଷଣି, ତତକ୍ଷଣି। ଯାଇ ଚନ୍ଦ୍ରସେନାପୁରେ ପ୍ରଭୁ ହୋଇଲେ ପ୍ରବେଶ, ସେ ପ୍ରବେଶ। ଆର୍ ଗଜଦନ୍ତ ପଲଙ୍କରେ ନାରୀ ନିଦ୍ରା ଈଶ, ନାରୀ ଈଶ। ଏ ଉଚ୍ଚ ସ୍ୱରେ ଡାକୁଛନ୍ତି ଉଠ ପ୍ରାଣ ଧନ, ପ୍ରାଣ ଧନ। ଏ ଫିଟାଅ ଯନ୍ତ୍ର କିଲଣି ରତନ, ରାଇ ରତନ। ଆଗୋ କେତେ ଆଶା କରି ମୁଇଁ ଆସିଛି ଗୋ ଧାଇଁ, ଆସିଛି ଧାଇଁ। ଆଗୋ ଗୋପପୁର।